ପ୍ରାୟ ଜିନିଷ ଖୁଲା ହେଇ। 8 ଦିନ କାଏ, ମାସେ ହେଲେ ବି ଚଲବା। ହଁ। ଜୁହାର, ଜୟ ଗୁରୁ। ମୁଇଁ କୀର୍ତ୍ତି ସ୍ୱାଗତ କରୁଛେଁ ଆଜି ଆପଣମାନକେ ଆମର ୟୁଟ୍ୟୁବ୍ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଫ୍ରେଣ୍ଡସ୍, ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ ସବସ୍କ୍ରାଇବ୍ କରବା ଲାଗି ନିହାତି ନାଇଁ ଭୁଲବେ। ବହୁତ ସାରା କମେଣ୍ଟ କରିକିନା ବତାବେ ଆଜିର ଭିଡିଓଟା ଆପଣମାନକେ କେନ୍ତେ ଲାଗଲା ବୋଲି। ତ ଚାଲୁନ୍ ଷ୍ଟାର୍ଟ କରିଦେମା ଆଜିର ଗୁଟେ ଫ୍ରେଶ୍ ଭିଡିଓଟେ। ଆଜି ହେଇଗଲାନ ଦିନ ଶୁକ୍ରବାର, ଆଉ ଦେଖୁନ୍ ଟାଇମ୍ ହେଇଗଲାନ ପୁରା 4:25। ତ ଆପଣମାନକେ ସମସ୍ତଙ୍କୁ ଗୁଡ୍ ଆଫ୍ଟରନୁନ୍। ଏବେ ଜଷ୍ଟ ମୁଇଁ ଶୋଇକିନା ଉଠିଛେ, ପୁରା କେନ୍ତେ ଲାଗି ଯାଉଛେ ପୁରା। ଚାଲ ତଲକେ ଯିମା। ଇଆଡ଼େ ଯେ ମେଘ ଘିଡ଼ଘିଡ଼ଉଛେ, ଆବାଜ ହଉଛେ। ଦିପହରୁ ହେଲା ମେଘ ଘିଡ଼ଘିଡ଼ଉଥିଲା, ଇଆଡ଼େ ଦେଖ ପୁରା ଡାର୍କ ବି ଦିଶୁଛେ ମେଘଟା ଟିକେ ଟିକେ। ଏବେ ବର୍ଷା ବି ଷ୍ଟାର୍ଟ ହେଇଗଲା। ନୂଆଖାଇ ଦିନ ଯେ ବୁନ୍ଦି ପାଗିଥିଲି, ଦେଖୁନ୍ କେତେ ସାରା ପୁରା ଅଛେ ନ। ତ ଏଇଟା ଶୋଇ ଉଠଲା ପରେ ଟିକେ ଭୋକ୍ ଲାଗୁଛେ, ତ ବାହାର କରିଦଉଛେ ବୁନ୍ଦି, ଆଉ ତାର୍ ସାଙ୍ଗେ ଟିକେ ସରୁ ବାଲା ନିମକି ଦେଇକିନା ଖାଏମା। ଆଉ ଏନ୍ତେ ଖାଇଲେ ବହୁତ ହି ବଢ଼ିଆ ଲାଗ୍ସି। ତ କାହାକେ ବୁନ୍ଦି ଆଉ ନିମକି ଭଲ୍ ଲାଗ୍ସି, କମେଣ୍ଟରେ ବତାବେ। ସଡନ୍ ପୂଜା ସାରିକିନା ଏନ୍ତେ ଉଲ୍ଟିମି କହୁଛେ କି ବାଘର ମୁହଁକେ ଦେଖିକିନା ନା ପୁରା ଚମକି ଗଲି ପୁରା। ଲାଗୁଛେ କି ସତେ ଯେନ୍ତେ ମତେ ହିଁ ଦେଖୁଛେ। ତ ଦେଖିକିନା ମୁଇଁ ଘାଏ ଲାଗି ପୁରା ସପକେଇ ଗଲି। ଆଉ ଦେଖୁନ୍ କେତେ ବଡ଼ ବାଘଟେ। ଗୁଡ୍ ଇଭିନିଂ ଫ୍ରେଣ୍ଡ, ସନ୍ଧ୍ୟାର ଟାଇମ୍ ହେଇଗଲାନ ପୁରା 6। ଏବେ ଜଷ୍ଟ ମୁଇଁ ସନ୍ଧ୍ୟା ଦେଇକିନା ଆସଲି। ଆଉ ଇ ସାଇଡ଼୍ରୁ ଦେଖୁନ୍, ଆପଣମାନେ ଶୁନି ପାରୁଥିବେ ମସଜିଦ୍ରୁ ତାମାନେ ଆଲ୍ଲାର ସେ ଗାନାଟା ଶୁଭୁଛେ। ଆଉ ଏବେ ଆସୁଛନ୍ ମୋର୍ ଭଞ୍ଜା ଘରେ। ବାହାରଲେନ, କିନ୍ତୁ ଆଜି ଟ୍ରେନ୍ ଲେଟ୍ ଅଛେ କାଣା ଯେ ନୁହେଁ ପହଞ୍ଚନ୍ ନ। ଆମର୍ ଗଲିରେ ଯେନ୍ ଜୁଗସନ୍ ତିନିଟା କୁକୁର୍, ଦେଖୁନ୍ କେତେ ମସ୍ତ ପୁରା ଗୁରମୁଟେଇ ହେଇକିନା ପୁରା ଶୋଇ ପଡ଼ିଛନ୍। ଆଉ ଇଆଡ଼େ ମମ୍ ବସିଛନ୍, ତାଙ୍କର୍ ନାତି ଘରକେ ବାଟ୍ ଦେଖୁଛନ୍। ଆଉ ଇଆଡ଼େ ଆମର୍ ଗଣେଶ ପୂଜା ଲାଗି ଲାଇଟ୍ ବି ଜଲି ଗଲାନ ବିଲ୍ଡିଂରେ, ଦେଖୁନ୍ କେତେ ମସ୍ତ ଦେଖା ଯାଉଛେ ପୁରା। ଆସିଗଲେ ମୋର୍ ଭଞ୍ଜା ମାନେ। ଗୌତମ, ତୁମେ ବହୁତ ଦିନ ପରେ ଆଇଲ। After a so long time. Yes. Bye bye, ମୁଇଁ ଯାଉଛି। ଆଉ ସତ୍ୟମ ତ ଆମର ସମ୍ବଲପୁର ବାସୀ ବନିଗଲେ। ବନିଗଲେ ମାନେ, ହଁ, ବନିଗଲେ ନ। ଅଲରେଡି ତ ଆଡମିସନ ହେଇ ସାରଲାନ ନା, ଆଉ କାଣା। ହେତେ ଲାଜ କର ହୋ। ଜୟ ଗଣେଶ, ଜୟ ଗଣେଶ, ଜୟ ଗଣେଶ ଦେବା। ଭଞ୍ଜା ଆଇଲେ ତ ତାଙ୍କୁ ଗଣେଶ ପୂଜା ଦେଖି ଯାଇଥିଲି, କିନ୍ତୁ ପ୍ରାୟ ଜିନିଷ ଖୁଲା ହେଇଗଲାନ। ତ ଚାଲୁନ୍ ଏବେ ଯିମା ମାଉସୀ ଘରକେ। ମାଉସୀ ନୁ ନେଇକିନା ଯାଉଛି ଚନା ତରକାରୀ। ଚାଲ ସତ୍ୟମ, ଚାଲ। ଆଇ ଯାଉଛୁ ଗୋ, ଯିବ? ହଁ, ସତେ, ଚାଲ। 8 ଦିନ କାଏ, ମାସେ ହେଲେ ବି ଚଲବା। ହଁ। ଘରକେ ଏଇଟା ମାଇ ଭଞ୍ଜା ରିଟର୍ନ ଯାଉଥିଲୁ ବେଲେ ଗୁଟେ ପ୍ରସେସନଟେ ଯାଉଥିଲା ଗଣେଶ ମହାପ୍ରଭୁଙ୍କର। ପହଞ୍ଚିଲା ବେଲକେ ଏଇଟା ସମସ୍ତେ ଖାନା ପିନା କରୁଥିଲେ, ତ ମମ୍କେ ତାଙ୍କର ମା ଘରର ଚନା ତରକାରୀ ଫେର୍ ଆନିକିନା ଦେଇଦେଲିନ ଏଇଟା। ଆଜି ତ ଫ୍ରାଇଡେ, ତ ସବୁ ଫ୍ରାଇଡେ ସନ୍ଧ୍ୟାରେ ଆମର ହେସି ଚଣା ତରକାରୀ, ସବୁ ବିନା ପିଆଜ ଲେସୁନ, ବିନା ଟମାଟୋରେ। ତ ତାର୍ ସାଙ୍ଗେ ବେଷ୍ଟ କମ୍ବିନେସନ୍ ପୁରୀ। ତ ଛୁଆମାନେ ଯେହେତୁ ଆସିଥିଲେ, ପୁରୀ ଛନା ହେଇଥିଲା, ବାକି ଆମେ ସମସ୍ତେ ନୁହେଁ ତ ରୁଟି ଖାଏସୁଁ। ତ ଏଇଟା ପୁରୀ ଆଉ ଚନା ତରକାରୀ ସମସ୍ତେ ଖାଏବେ। ବାବୁ ଆଇଲୁ? ଖାଇଦେ। ଏ ଦେ ଧର। କେତେଟା? ଫୋର୍ଟା ଦେମି କି ଫାଇଭଟା? ସମସ୍ତଙ୍କ ଖାନା ପିନା ସଇଲା ପରେ ତାପରେ ଇଆଡ଼େ ଚାଲିଛେ ପ୍ୟାକିଂ ଫ୍ୟାକିଂ। ତ କାଏଁ ଥିଲେ କାଣା, ଆପଣମାନେ ଭିଡିଓ କଣ୍ଟିନ୍ୟୁ କଲେ ହିଁ ଜାନବେ। ଦେଖୁନ୍, ସବୁ ଜିନିଷ ପୁରା ନୂଆ ନୂଆଟା ପୁରା, ନୂଆ ସାର୍ଟ, ନୂଆ ସୁଜ୍, ସବୁ ଜିନିଷ। ମାନେ ପାଖାପାଖି ମାସେ 1.5 ମାସ ଆଗରୁ ସବୁ ଜିନିଷ ସପିଂ କରିକିନା ଭରା ହେଇଛେ ପୁରା। ତ ଫାଇନାଲ ପ୍ୟାକିଂ ଏଇଟା ଚାଲିଛେ। ଆଜି ହେଇଗଲା ନେକ୍ସଟ ଡେ ମର୍ଣ୍ଣିଂ, ତ ଆପଣମାନକେ ସମସ୍ତଙ୍କେ ଭେରି ଗୁଡ୍ ମର୍ଣ୍ଣିଂ। ଆଉ ସକାଳୁ ସକାଳୁ ଅନା ହେଇଥିଲା ଏଇଟା ଗରମ ଗରମ ଇଡଲି, ସାମ୍ବର ଆଉ ତାର ସାଙ୍ଗେ ଚଟନି ଛୁଆମାନଙ୍କର ଲାଗି, ଆଉ ଆମର ମାନଙ୍କର ଲାଗି ବନା ହେଇଥିଲା ପରାଠା ଆଉ ତାର ସାଙ୍ଗେ ତରକାରୀ। ତ ପହଲା ଏଇଟା ବାବୁକେ ଦେଇ ଦଉଛେ। ହେଇଗଲା ନେକ୍ସଟ ଡେ ମର୍ଣ୍ଣିଂ, ତ ଆପଣମାନକେ ସମସ୍ତଙ୍କେ ଭେରି ଗୁଡ୍ ମର୍ଣ୍ଣିଂ। ଆଉ ଟାଇମ୍ ହେଇଗଲାନ ଦେଖୁନ୍ ପୁରା 9:35। ତ ବାବୁ କରୁଛେ ଇନ ନାସ୍ତା। ଆଜି ବନା ହେଇଥିଲା ଇଡଲି। ବାବୁ, ଟିକେ ସାଉଣ୍ଡ କମ୍ କରନ। ଇଡଲି ଆଉ ତାର ସାଙ୍ଗେ ଚଟନି। ଆଉ ଏପଟେ ଅଛନ୍ତି ଆମର ପ୍ୟାରା ପ୍ୟାରା ଭଣଜା ଗୌତମ ବାବୁ। ଟିକେ ହାଏ କର। ହଁ, ଚକୁଥି ଭୁସି ଦେବ କାଁ ହୋ? ମତେ ପୁରା ମାରବେ। ଦେଖ, ଭିଡିଓରେ କହୁଛେ ପୁରା ମାରମି ବୋଲି। ଆଉ ଆର୍ ମାର ଯଦି ମୁଇଁ ମରିଯିବି ବେଲେ? ପୁଲିସ ଆସିଲେ ତମକୁ ଆରେଷ୍ଟ କରିଦେବା ଆଉ। ହେଁ? କାଏଁ ତୁମର ମା କେ କାଏଁ? ତ ବିଚରାର ଏକ୍ଜାମ ଅଛେ, କେବେ ନେବ ହାଫ୍ ଇୟରଲି? ଟ୍ୟୁସଡେ। ଟ୍ୟୁସଡେରୁ ଏକ୍ଜାମ ଅଛେ। ତ ମାମୁଁ ଘରେ ଆସିକିନା ବି ତାଙ୍କୁ ପଢ଼ି ଲାଗୁଛି ନା ହୋ? ମାମୁଁ ଘରେ ଆସିକିନା କିଏ ପାଠ ପଢ଼ସି? ଏନ୍ଜୟ କରବା କଥା ନା? ଟିକେ ଟିକେ ପଢ଼ି ଦିଅ। ମଣ୍ଡେ କାଣା, ସରି, ଟ୍ୟୁସଡେ କାଣା ଅଛେ? ସାଇନ୍ସ। ସାଇନ୍ସ ଅଛି। ସାଇନ୍ସ ହେଲା ନା? ତୁଇ କାଣା ପଢୁଛ? ମ୍ୟାଥ୍? Science, physics. Physics है क्या? Okay, do. All the best for your exam. ଇବା, ଅଲ୍ the best କହିଲେ ବି ମାରିଦେମି କହୁଛ। ବହୁତ ଦିନ ପରେ ଆସିଛି। ହ୍ୱାଇଟ୍। ଏ ମାଇ ମା, ଡାକଲି କି ଭିତରକେ ପଲେଇ ଆଇଲା ନ। ହ୍ୱାଇଟ୍। ଏ ଲିପି ଉପରେ ଅଛି। ଏ ଲିପି, ଏ ଲିପି, ଦେଖିଆ, ବହୁତ ଦିନ ପରେ ଆସିଛେ ତୋର ଫ୍ରେଣ୍ଡ। ଏ ଗୌତମ, ଜାନିଛ? ଫ୍ରେଣ୍ଡସିପ ଡେ ଦିନ ନା ଲିପି ପୁରା ଫ୍ରେଣ୍ଡସିପ ବ୍ୟାଣ୍ଡ ପୁରା ବାନ୍ଧିଥିଲା ତାର ଫ୍ରେଣ୍ଡ କେ। ହ୍ୱାଇଟ୍। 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 ହ୍ୱାଇଟି, ହ୍ୱାଇଟି। ଚଲୋ, ଚଲୋ, ବାହାରୁନ୍, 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 ଗୋମାତା ବାହାରୁନ୍। ଲିପି କାହିଁ ଗଲା ସେ? ନୁହେଁ ଆସେ। ଆ, ଦେଖିଆ ଦେ। ରୁଟି ଆନଲୁ? ଏତେ ଘର ଭିତରକେ ପଲେଇ, ବାହାରେ ଦେଖୁଛ। କେନ୍ତି କରବୁ ଏଛେ? ର, ଇ କବାଟ କେ ଖୁଲମା ର, ମତେ ବି ଡର ଲାଗ୍ସି ଗା। ଯା, ଚଲ। ଗଲା କି ତରସର ଗଲା। ହେଲା? ହଁ। ଟିକେ ଗେଲ କରିଦେ, ଆଉଁସି ଦେ ଟିକେ। ଗୁଡ୍। ବିବେକ ଭଞ୍ଜା ବି ଆଇଛନ୍, ତ ଗୌତମ, ବିବେକ ଆଉ ଆମର୍ ଲିପି ତିନି ଜଣ ଏଇଟା ଲଞ୍ଚ କରୁଛନ୍। ଆଉ ସେମାନଙ୍କର ତ ମାନେ କଥାବାର୍ତ୍ତା ବେଶୀ ଚାଲିଛେ। ସନ୍ଧ୍ୟାରେ ବାପା ଦୁଇ ଠୁଙ୍ଗା ପୁରା ନାସ୍ତା ଧରିକିନା ଆଇଲେ, ସିଙ୍ଗଡ଼ା, ତାର ସାଙ୍ଗେ ଦାଇଲ ବରା ଆଉ ଚଟନି ଆଉ ଚଣା ତରକାରୀ। ତ ଏଇଟା ମୁଇଁ ବାହାର କରିଦେଲିନ ଛୁଆ ପିଲା ସମସ୍ତଙ୍କର ଲାଗି। ତ ଚାଲୁନ୍ ଦେଇଦେମା ଏଇଟା ପହେଲା ଭଞ୍ଜା ମାନକେ। ଗୁଡ୍ ଇଭିନିଂ ଫ୍ରେଣ୍ଡ, ଟାଇମ୍ ହେଇଗଲାନ ଦେଖୁନ୍ ପୁରା 5:40। ତ ଏଇଟା ମୁଇଁ ରେଡ଼ି ହେଇଯାଇଛେ। ଆଉ କାଲିନୁ ତ ଆସିଛନ୍ ମୋର୍ ଭଞ୍ଜା ଘରେ, ଆପଣମାନକେ ମୁଇଁ ଦେଖେଇଛେଁ ବ୍ଲଗ୍ରେ, ଆପଣମାନେ ଦେଖି ସାରିଲେନ ତାମାନେ। ତ ଆଜି ଆମେ ଯିବାର ଅଛେ ସମଲେଇ ମନ୍ଦିର। ତ ଚାଲୁନ୍ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ କାଏଁଥିଲେ କି ଆସିଛନ୍ କାଣା ସେଟା ମୁଇଁ ଆଜି ରାତି ବତାମି। ତ ଚାଲୁନ୍ ଯିମା, ପହେଲା ମାଙ୍କର ଦର୍ଶନଟା କରିଦେମା। ହଁ, ପହେଲା ତୁମେ ଯାଅ। ଚାଲ। ମୁଇଁ ଆଉ ମୋର୍ ବଡ଼ ନନ୍ଦ ସନ୍ତୋଷିନୀ ଇଟା ଦୁହେଁ ଆସିଛୁଁ, ଆଉ ମା'ଙ୍କର ଦର୍ଶନ ବି କରିଦେଲୁନ। ଆଉ ଭିତରେ ତ ଏନ୍ତି ଫଟୋଗ୍ରାଫି କିଛି ବି ଏଲାଉ ନାଇଁନ। ତ ଜୟ ମା ସମଲେଇ। ବଟରା ଠେଲାରେ ଅର୍ଡର ଦେଇ ଦେଇଛୁଁ, ଆଉ ଇଟା ଦୁହି ନନ୍ଦ ଭାଉଜ ପିଉଛୁଁ ଟିକେ ମାଜା। ଆଉ ବହୁତ ଭିଡ଼ ଥିଲେ ତ ପୁରା ପାଖାପାଖି 15-20 ମିନିଟ୍ ପୁରା ଲାଗିଗଲା। ଘରକେ ପାର୍ସଲ ଧରିକିନା ପଲେଇ ଆସଲିନ, ଆଉ ଛୁଆମାନଙ୍କର ଲାଗି ବାଢ଼ି ଦେଇଛେଁ ଏଇଟା ବଟରା। ଆଉ ରୁମାଲ ନି ଭରି। ରୁମାଲ ନାଇଁ ଭରି, ତୋର ବାପାକେ କହେମା ଆନିଦେବେ। ପାକିଟେ ଘିନି ଆନିଥିଲା। ଆ ଦେ। ଏଟା ବାପା ନେବେ କେନ୍? ଆ ଦେଖ, କି ପଇସା ଦେଖ, ତୋର କାମ। ଏ ଭଲ୍ ଭଲଟା ଭଲ୍ ହେନି। ଏ ଦେ, ଏ ତୋର ଯୁଡ଼େ ହେଲା ଟ୍ରାକ୍ ପ୍ୟାଣ୍ଟ, ଆ ଦେ ତୋର ହାଫ୍ ପ୍ୟାଣ୍ଟ ଏଇଟା। ଆଉ କାଇଁ ହେଲା? ଇଏ ପିନ୍ଧବାଟା କାଇଁ ଭୁଲ ଦଉଛୁ? ହେବ, ଏଇ ସାଇଡ୍ ରେ ପିନ୍ଧବାଟା, ଏଇ ସାଇଡ୍ ରେ ହେଇଯିବା। ଏଟା କାଟ। ଆ ଦେ, ଏଇଟା ଯୁଡ଼େ ହାଫ୍ ପ୍ୟାଣ୍ଟ, ତିନିଟା ଆ ଦେ ହାଫ୍ ପ୍ୟାଣ୍ଟ। ଏଇ ସାଇଡ୍ ରେ ନା ଦେ ଦଉଛୁ। ହଁ। ସତ୍ୟମର ଚାଲିଛେ ଏଇଟା ଫାଇନାଲ ପ୍ୟାକିଂ ନା ସତ୍ୟମ? ଏକ୍ସାଇଟେଡ୍? ହେଁ? ନି ଜାନି। ନି ଜାନି। ଗୌତମ, ତୁମର ପାଲି ଆସୁଛେ। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ଦେଖୁନ୍ ପୁରା 10। ଆଉ ଡିନର ଫିନର ସରଲା ପରେ ଏବେ ଜଷ୍ଟ ଚାଲିଛେ ମୋର୍ ଭଞ୍ଜାର ଫାଇନାଲ ପ୍ୟାକିଂ। ତ ମୁଇଁ ଜଷ୍ଟ ଟିକେ ଭିଡିଓ କଲି ଆଉ ପଲେଇ ଆସିଛେ। ଆଉ ଭଞ୍ଜା ଘରେ ସେଥିଲାଗି ବୋଲି ଶୁକ୍ରବାର ଦିନୁ ଆସିଗଲେନ। କାଲି ଅଛେ ତାକର୍ ବିଦାଇ, ମାନେ ଆଜି ହଉଛେ ଲାଷ୍ଟ ଡେ, କାଲି ଯିବେ ତାଙ୍କର୍ ହଷ୍ଟେଲ। ତ ଯେନ୍ମାନେ ମୋର୍ ଭିଡିଓକେ କଣ୍ଟିନ୍ୟୁ ଦେଖସନ୍, ରେଗୁଲାର ଦେଖସନ୍, ତ ସେମାନେ ଜାନି ପାରିଥିବେ କି ଭଞ୍ଜା ଘରେ କାଇଁଥି ଲାଗି ଆସିଛନ୍, କାଣା ବୋଲି। ତ କାଲି ସେ ଯିବେ ହଷ୍ଟେଲ, ଆଉ କେନେ ପଢ଼ବେ କାଣା ସେଟା ମୁଇଁ ଦେଖାମି ଆସନ୍ତା କାଲିର ବ୍ଲଗ୍ରେ। ତ ଏଥି ସାଙ୍ଗେ କାଲିନୁ ଯେନ୍ କଣ୍ଟିନ୍ୟୁ ଥିଲା ବ୍ଲଗ୍କେ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ଟେ କରବେ, ବହୁତଟେ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ। ଆଉ ଗୋଟେ ନୂଆ ସୁନ୍ଦର ଭିଡିଓ ସାଙ୍ଗେ ଦେଖା ହେମା, ସେତେବେଲେ ତକ୍ ରହିଲି, ଜୁହାର।